ମୁଇଁ ବି ଆଗ ଭାବୁଥିଲି ହୋ, ଗାନ୍ଧୀବାଦୀ ନୀତି ନେଇକିରି ଚଲାମା, ଆନ୍ଦୋଳନ କର୍ମା। କେତେ ଦିନ କର୍ମା ଆମେ ଆନ୍ଦୋଳନ? ଏ ହୀରାକୁଦ କେନ୍ତା ଲୋକମାନେ ବିସ୍ଥାପିତ ହେଇଗଲେ। ଆଜ୍ ତକ୍ ତାକର୍ ହକ୍ ନୁହେଁ ପାନ୍ ସେମାନେ। ପାଇଲେ ନ? ଆମେ ବି ପାଏମା ବୋଲି କାଁ ବିଶ୍ୱାସ ଅଛେ କହ? ପାଏଲା ବି ଆମେ କାଁ କରି ଆମର୍ ଜନମ ମାଏଟ୍‌କେ ଛାଡ଼ିକିରି ଯିମା? ଇଟା ଫିର୍ ଆମର୍ ମା ଏ। ଇଟାର୍ ଲାଗି ମରବାର୍ କଥା ଆମେ ମାନେ। ଭୀମା ଘାଏକେ ଠିକ୍ କହେସି। ମୁଇଁ ଇଆଡ଼୍ ସିଆଡ଼୍ ହେଇଯାଉଥିଲି ଘାଏକେ, ଭାବୁଥିଲି ନାଇଁ, ବୁଝାଲେ ଏମାନଙ୍କୁ ବୁଝି ଯିବେ। ବୁଝବେ ଏମାନେ ଭାବୁଥିଲି, କିନ୍ତୁ ନାଇଁ ବୁଝବେ। କୁକୁରର୍ ଲାଇନ୍ କେଭେ ସିଧା ନାଇଁ ହେ ବକିଆ। ଠିକ୍ କହୁଛେ ଭୀମା। ମାନେ କେଭେ ସିଧା ନାଇଁ ହେଇପାରନ୍। ଇମାନେ କେଭେ ସିଧା ନାଇଁ ହନ୍। ଆମର୍ ମାଏଟ୍‌କେ ଆମେ ହିଁ ସମ୍ଭଲାମା, ଆମେ ହିଁ ଜୁଗମା ଆମେ। ଇନେ କାଣା, ଇ ଜଙ୍ଗଲ ପତର କାଟି ଦେଇକିରି ଇନେ କୁଇଲା ବାହାର କରବା ଯେ ଆମେ ସହେମା ଆମେ? ଆମେ କେନୁ ଆନମା? ଆମର୍ ଫଲ୍ ମୂଲ୍ କେନୁ ଆନମା? ଆମର୍ ଚାର୍ କେନୁ ଆନମା ଆମେ? ଆମର୍ ଉଷ କଷା ଆମେ କେନୁ ଆନମା ଆମେ? ଇ ସବୁ ଧ୍ୱଂସ ହେଇଯିବା। କେତେ ସୁନ୍ଦର ସୁନ୍ଦର ଉଷ ଗଛ ଅଛେ, କେତେ କେତେ ଜିନିଷ ଅଛେ। ଇନେ ଉପକାର ପାଉଛନ୍ କେତେ କେତେ ଲୋକ୍, ସହରର ଲୋକ୍, କେତେ କେତେ ଲୋକ୍ ଉପକାର ପାଉଛନ୍। ଇ ସବୁ ମାରିଦେମା ଆମେ? ନାଇଁ, ନାଇଁ, ଏନ୍ତା ନାଇଁ ହେଇଦେମା। ବୁଝିଲ କି ନି? ଏନ୍ତା ନାଇଁ ହେଇଦେମା। ଲଢ଼ମା ଆମେ। ଆମର୍ ହକ୍ ଲାଗି ଆମେ ଲଢ଼ମା। କାଁ ବୁଝଛ? ଲଢ଼ମା। ଲଢ଼ମା। ଦେଖ, ଲଢ଼ମା, ଲଢ଼ମା କହୁଛ। ନୁହେଁ, ଇଟା ଆମର୍ ଘର୍ ଏ, ଆର୍ ଆମର୍ ଘର୍‌କେ ଆମେ ମାନେ ବଚେବାର୍ ଲାଗି ପଡ଼ବା। କାଁ କହୁଛ ଭାଇ? ଏ, ହେଲା, ହେଲା, କ୍ୟାମେରା ନି ଚଲବାର୍। ବନ୍ଦ। କ୍ୟାମେରା ନି ଚଲବାର୍।